ଆପଣମାନେ କେନ୍ତା ଅଛନ୍? ଆମେ ବହୁତ ବଢ଼ିଆ ଅଛୁଁ। ଆପଣମାନକୁ ସ୍ୱାଗତ କରୁଛୁଁ ଆଜିର୍ ବ୍ଲଗ୍‌କେ ଆମେ। ଆର୍ ଆଜି ଆମେ ଆସିଛୁ ଗୁଟେ ନୂଆ ଜାଗାକେ ବୁଲି, ଆଡଭେଞ୍ଚର ଆଇଲ୍ୟାଣ୍ଡ ଇଟା। ଇନ ରନୱେ 1କେ ଆମେ ଯିମୁ, ଯେନ୍ଟା କି ଇନ ୱାଟର ପାର୍କ ଅଛେ, ବାକି ଆମେ ୱାଟର ପାର୍କକେ ନାଇଁ ଯାଉ, ରନୱେ 1 ରେଷ୍ଟୁରାଣ୍ଟକେ ଯିମୁ। ଯେନ ଆମେ, ଆସୁନ୍ ଆମେ ଦେଖାମୁ। କହେଲେ ମଜା ନାଇଁ ଲାଗେ ଆଗରୁ, ତ ଆମେ ଇଟା ଯାଉଛୁ ଟିକଟ କାଉଣ୍ଟର ଆଡ଼େ, ଯେନ୍ଟା କି ଟିକଟ ଆମକୁ ପହେଲା ନେଇଯିବାର ପଡ଼ବା। ଆଉ ଇଟା ଫାର୍ଷ୍ଟ ଗେଟ୍ ଏଣ୍ଟ୍ରି କରୁନ୍ ସାର୍। ଆଉର୍ ଇଟା ରୋହିଣୀ ସେକ୍ଟର 10ରେ ଅଛେ, ନିୟର ବାଇ ମେଟ୍ରୋ ଷ୍ଟେସନ ରିଠାଲା ଅଛେ। ରିଠାଲା ମେଟ୍ରୋ ଷ୍ଟେସନରୁ ଉତରିକିରି ଜଷ୍ଟ ୱାକିଂ ଡିଷ୍ଟାନ୍ସ, ମାନେ କରିବ କରିବ 500 ମିଟର, 1 କିଲୋମିଟର ହେଇଯିବା, ହେତ୍କି ଭିତରେ ଅଛେ। ତ ନିଜେ ଚାଲିକିରି ବି ଆସିପାରବେ, ନାଇଁ ତ ରିକ୍ସା ପତର ବି ମିଲିଯିବା। ତ ଆସୁନ୍ ଯିମା। ଆଉର୍ ଇଟା ଟିକଟ କାଉଣ୍ଟର, ଆଉର୍ ଆମେ ନେଇଗଲୁ ଇଟା ଟିକଟ, ଦୁଇ ଲୋକଟେ ଆମକୁ 400 ଟଙ୍କା ପଡ଼ଲା। ତ ହେ 400 ଟଙ୍କା ଆମେ ଖାଇ ପାରମୁ, 400 ଟଙ୍କା ଉପରେ ଆମେ ଯଦି ଖାଇଲେ ଏକ୍ସଟ୍ରା ଚାର୍ଜ ଲାଗ୍ବା। ତ ଆସୁନ୍ ଯିମା ଫେର୍ ଭିତରକେ। ଆଉର୍ ଇଟା ଆମେ ଭିତରକେ ଏଣ୍ଟ୍ରି କରିଗଲୁ। ଭିତରକେ ଆସ୍ଲା ପରେ ନାଇଁ ଲାଗବାର୍ ଯେ ଏତ୍କି ବଡ଼ ସ୍ପେସ୍ ଥିବା ବୋଲିକି, ବାହାରୁ ଦେଖଲା ବେଲକେ ବହୁତ ଛୋଟ୍ ଥିବା ଲେଖାନ୍ ଲାଗୁଥିଲା। ତ ବହୁତ ବଡ଼ ସ୍ପେସ୍ ଅଛେ ଆଉର୍ ଇଟା ବହୁତ ବଡ଼ ଅଛେ, ପୁରା ଆଗକେ ବହୁତ ଲମ୍ବା ଅଛେ ବି। ତ ଯାଉଁ ଯିମା ଭିତରକେ। ତ ଆମେ ଇଟା ଭିତର ସାଇଡ଼୍‌ରେ ଆସିଗଲୁ, ବହୁତ ବଡ଼ ଅଛେ ପୁରା ଆଗକେ ଭିତରେ। ଆଉର୍ ପଛ ସାଇଡ଼୍‌ରେ କିଚେନ୍ ଅଛେ ଇମାନଙ୍କର, ଯେନେ କି ଖାନା ବନେଇକିରି ଲୋକଙ୍କୁ ଦଉଛନ୍। ତ ଇଟା ବହୁତ ବଢ଼ିଆ ଲାଗୁଛେ, ବହୁତ ୟୁନିକ୍ ଲାଗଲା ଭିତରକେ ଆସିକିରି। ଆଉର୍ ଇଟା ତାଙ୍କର ମେନ୍ୟୁ କାର୍ଡ଼। ତ ମେନ୍ୟୁ କାର୍ଡ଼ରେ ସବୁ ଜିନିଷ୍ ଅଛେ ଇନେ, ଭେଜ୍ ନନ୍ ଭେଜ୍ ସବୁ ଅଛେ। ଆଉର୍ ନର୍ମାଲ ରେଷ୍ଟୁରାଣ୍ଟରୁ ଇନେ ଟିକେ ଜଷ୍ଟ ପ୍ରାଇସ୍ ହାଇ ଅଛେ, ଜଷ୍ଟ ଟିକେ, ହେନ୍ତା ବେଶୀ କିଛି ନାଇଁନ କି ବେଶୀ ମହଙ୍ଗା ବି ନାଇଁନ। ତ ଇଟା ସବୁ ଭେଜ୍ ନନ୍ ଭେଜ୍ ଇମାନର ଯେତେ ତାର୍ ମାନେ ଲଞ୍ଚ ଡିନର ବି ଇନେ ସବୁ ମିଲିଯିବା। ତ ଆସୁନ୍ ଆମେ ବି ଅର୍ଡ଼ର କର୍ମା। କାଣା ଖାଇବ? କାଣା ଖାଇବ? ତମେ ଖାଇଦିଅ। ଖାଅ, ସବୁ ସାରିଦିଅ। ଆର୍ ଆମେ ଖାଇକିରି ଆଇ ସାରିଲୁନ, ଲଗଭଗ ମାର୍କେଟ ବନ୍ଦ ହେଇ ବସଲାନ, ଲୋକ୍ ଦୁକାନ ମାନେ ବନ୍ଦ କରିକି ଯାଇ ବସଲେନ, କାଫି ଖାଲି ହେଇଗଲାନ। ଆଉ ଆଗକେ ଦେଖୁନ୍ କେନ୍ କେନ୍ ଦୁକାନ ମାନେ ଯଦି ଖୋଲା ହେଇଛେ ବୋଇଲେ ବୁଲିକିରି ଯିମା। ତ ଆସୁନ୍ ଭିତରକେ ଯିମା। ଇଟା ଛୋଟ ଛୋଟ ଷ୍ଟଲ୍ ମାନେ ଲାଗିଛେ, ଯେନ କି ସାମାନ ମାନେ ବିକ୍ରି ହଉଛେ। ଇଟା ଗେମ୍‌ର ଲାଗି, ଗେମ୍ ଏକ୍ସପିରିଏନ୍ସର ଲାଗି। ଇଟା ସବୁ ଜିନିଷ ମାନେ ଅଛେ ଏ ଭିତରେ। ଏନ୍ତା ଲାଗୁଥିଲା ଯେ ଯେନ୍ତା ପଡ଼ିଯିମି ଲେଖାନ୍ ଲାଗୁଥିଲା ପୁରା। ଇନା ବହୁତ ହି ବଢ଼ିଆ 3D ଥିଲା, ପୁରା ରିଏଲ୍ ପୁରା ବସିଥିଲା ଲେଖାନ୍ ଲାଗୁଛେ ପୁରା। ବହୁତ ବଢ଼ିଆ ଏକ୍ସପିରିଏନ୍ସ ଥିଲା, ବହୁତ ବଢ଼ିଆ ଲାଗଲା। ଆଉର୍ ଖାନା ବହୁତ ବଢ଼ିଆ ଥିଲା, ଜଷ୍ଟ ପ୍ରାଇସ୍ ଟିକେ ହାଇ ଥିଲା, ପର୍ ଠିକ୍ ଅଛେ, ଖାନା ଟେଷ୍ଟି ଥିଲା, ବହୁତ ବଢ଼ିଆ ଥିଲା। ଭକ୍ତି, ତମକୁ କେନ୍ତା ଲାଗଲା ଖାନା? ମସ୍ତ ପୁରା। ଭଲ୍ ଲାଗଲା ନେ? ଖାନା ଭଲ୍ ଲାଗଲା, ଆର୍ କାଣା ଭଲ୍ ଲାଗଲା? ଫ୍ଲାଇଟ୍‌ଟା ଭଲ୍ ଲାଗଲା। ଗୁଟେ ନୂଆ ଏକ୍ସପିରିଏନ୍ସ ଥିଲା ନେ, ଫ୍ଲାଇଟ୍ ଉପରେ ବସିକିରି ଖାଇବାରଟା। ଗୁଟେ ସିମ୍ପଲ୍ ଜିନିଷ୍, ନର୍ମାଲ୍ ନାଇଁ ଲାଗବାର୍ କେ, ତାର୍ ମାନେ କି ସବୁଆଡ଼େ ଦେଖବାର୍ କେ ନାଇଁ ମିଲବାର୍ କେ ଏନ୍ତା ଜିନିଷ୍, ଯେନ୍ଟା କି ଦିଲ୍ଲୀରେ ଗୁଟେ ଯୁଡ଼େ ଜାଗାରେ ଅଛେ। ତ ଫ୍ଲାଇଟ୍ ଉପରେ ବସିକିରି ଖାଇବାଟା ଗୁଟେ ଅଲଗା ଏକ୍ସପିରିଏନ୍ସ ଥିଲା, ବହୁତ ବଢ଼ିଆ ଲାଗଲା। ଯେନ୍ ମାନେ ବି ଦିଲ୍ଲୀରେ ଅଛନ୍, ଆସୁନ୍, ବହୁତ ବଢ଼ିଆ ଏକ୍ସପିରିଏନ୍ସ ଅଛେ। ଆଉର୍ ଯେନ୍ ମାନେ ଦିଲ୍ଲୀ ଆସୁଛନ୍ ବି ଜରୁର ଆସବେ ଏଇ ଜାଗାକେ। ତ ଯେନ୍ ମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରି, ପହଲା ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ଦବେଇ ଦେବେ। ଆଉର୍ ଲାଇକ୍ କମେଣ୍ଟ କରବାର୍ ନା ଭୁଲବେ। ଆଉର୍ ଯଦି ହେବା ତ ଲୋକଙ୍କୁ ସେୟାର କରୁନ୍, ତାକି ବେଶୀରୁ ଅଧିକା ଲୋକ୍ ଦେଖୁନ୍, ଆଉର୍ ଆମକୁ ବି ବହୁତ ବଢ଼ିଆ ଲାଗବା। ଆହୁରି ନୂଆ ନୂଆ ଜାଗା ମାନେ ଯାଇକିରି ବୁଲିକି ଆମେ ବନାମୁ ଭିଡ଼ିଓ, ତାକି ସମସ୍ତଙ୍କୁ ଦେଖବାର୍ କେ ମିଲବା, ଯେନ୍ ମାନେ ଦିଲ୍ଲୀ ବି ନା ଆସି ପାରବାର୍, ଦିଲ୍ଲୀର ଏକ୍ସପିରିଏନ୍ସ ନେଇ ପାରବେ। ତ ଠିକ୍ ଅଛେ, ମିଲମା ନେକ୍ସଟ ଭିଡ଼ିଓରେ। ଆଜି ଭିଡ଼ିଓକେ ଏତ୍କିରେ ରଖୁଛୁଁ। ଓକେ, ବାଏ। यह हेल्पलाइन नंबर।